କାଣା କର୍ମି ମୁଇଁ କିଛି ଭାବି ନାଇଁ ପାରୁ। ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ତ ନାଇଁ କହେ, ବାକି ହଁ, ଠିକ୍ ଠାକ୍ ଅଛେଁ। ତ ବହୁତ ଦିନ ପରେ ଆଜି ଗୁଟେ ଭିଡ଼ିଓଟେ ଭାବଲି କି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ପହେଲାରୁ ଆପଣମାନଙ୍କୁ ଟିକେ ମୋର୍ ଛୋଟ ମିନି ଗାର୍ଡେନ୍ ଯେନ୍ଟା ଛୋଟଟା ମୁଇଁ ଆରମ୍ଭ କରିଛେଁ, ସେଟା ଦେଖେଇ ଦଉଛେଁ। ସ୍ପେଶାଲି ଧନିଆ ଦେଖଉଛେଁ, ଦେଖୁନ୍, ଧନିଆକେ ମୁଇଁ ଟବ୍ରେ ଲଗେଇଛେଁ। ତ ଭିଡ଼ିଓ ନାଇଁ ଦେବାର୍ କାରଣଟା କାଣା ହଉଛେ ନା ସମସ୍ତଙ୍କୁ ଜର୍ ବି ହଉଛେ ଆମକୁ, ଆଉ ତାର୍ ପରେ ଗୁଟେ ଜିନିଷ୍ ହେଲା ଲଙ୍ଗ୍ ଭିଡ଼ିଓ ମୁଇଁ ପୁରା ଛାଡ଼ି ଦେଇଛେଁ। ଟିକେ ଟିକେ କେଭେ ଯେନ୍ ବନେଇଥିଲି, ତ ସେଟା ବହୁତ ଦିନର୍ ଭିଡ଼ିଓ ଆଜି ମିଶିକରି ମୁଇଁ ବନେଇଛେଁ। ତ ଏଇଟା ଦେଖୁନ୍, ଏଇଟା ପ୍ରଥମାଷ୍ଟମୀ ଦିନର୍ ପୁରା ଭିଡ଼ିଓଟା। ତ ଇହାଦେ ଏଇଟା ସେ ଦାଦା ଇନକେ ଆସିଛେ ବେଲେ, ଭୁବନେଶ୍ୱର ଆସିଥିଲା ବେଲେ ଆମର୍ ଘରକେ ବି ଆସିକରି ମାତ୍ର ଖାଲି ସକାଲୁ ଆସ୍ଲା ଆଉ ଆର ଦିନ ଫିର୍ ପଲେଇଗଲା। ତ ଏଇଟା ହଜବେଣ୍ଡ ଯାଇଥିଲେ ଆଉ ଛତି ନେଇକରି ଆସିଛନ୍, ଦେଖିପାରୁଥିବେ। ଆଉ ଭିଡ଼ିଓ ନା ବହୁତ ଦିନ ହେଲାନ, ମାନେ କମ୍ ସେ କମ୍ 8 ଦିନ 10 ଦିନ ହେଇଗଲାନ ଭିଡ଼ିଓଟା ନାଇଁ ଦେବାର୍ ବେଲେ, ସେଥିର୍ଲାଗି ମତେ ବି ଗୁଟେ ଅଡ୍ ଲାଗୁଛେ କି ଭିଡ଼ିଓ ମୁଇଁ ବନଉଛେଁ ବି ଆଜ୍ ମତେ ଗୁଟେ ଅଲଗା ଲାଗୁଛେ। ତ ଚାଲୁନ୍, କିଛି ନାଇଁ, ଆଉ ହେନ୍ତା କିଛି ପ୍ରୋବ୍ଲେମ୍ର ଲାଗି ମୁଇଁ ଲଙ୍ଗ୍ ଭିଡ଼ିଓ ଛାଡ଼ି ଦେଇଛେଁ, ସର୍ଟ ଭିଡ଼ିଓ ଗୁଟେ ଗୁଟେ ଦେଇକରି ଇଏ କରୁଛେଁ। ଆଉ ଏଇଟା ଯେହେତୁ ଦାଦା ଆସିଛେ, ଦାଦା ତ ନନଭେଜ୍ ନାଇଁ ଖାଏ, ବେଲେ ହଜବେଣ୍ଡ ଆଜକା ପୁରା ସେ ଗାଁ ଷ୍ଟାଇଲ୍ର ଦେଶୀ ଛତି ଯେନ୍ ନାଇଁ କେଁ, ଅଲଗା ଥର କେଭେ ନାଇଁ ପାନ୍, ଆଜକା କେନ୍ତା କରି ପାଏଲେ, ତ ଇଟା ଯାଇକରି ଆନିଛନ୍। ତ ଇଟା ମତେ ଜର୍ ଆନବାର୍ ନା ପୂର୍ବର ଭିଡ଼ିଓ ଏ, ଯେନ୍ତା କି ମୁଇଁ ଆପଣମାନଙ୍କୁ କହେଲି କି ଇଟା କାଣା କି, ଏଭେ ଯେନ୍ ଜର୍ ହଉଛେ, ଜର୍ ପ୍ରଥମାଷ୍ଟମୀ, ହଁ, ପ୍ରଥମାଷ୍ଟମୀ କହେଲି। ତ ସେଥିର୍ଲାଗି ଆଉ କାଲି ଗୁଟେ କମେଣ୍ଟ ମତେ ଆସ୍ଲା, ତ ସେ କମେଣ୍ଟ ଲାଗି ନା ମୁଇଁ ବ୍ଲଗ୍ ବନାବାର୍କେ ପୁରା ବାଧ୍ୟ ହେଇଗଲି। ଆଉ ବିଶ୍ୱାସ କରୁନ୍, ଆଜି ସକାଲୁ ମୁଇଁ ବିନା କିଛି ଖାଇ ଖୁଆ କରି ଛୁଆମାନେ ଉଠବାର୍ ଆଗରୁ ଏଡ଼ିଟ୍ କରୁଛେଁ। ସେ କମେଣ୍ଟଟା ହେଲା, "ଦିଦି, ଲଙ୍ଗ୍ ବ୍ଲଗ୍ ଦିଅ, ଆମେ ବହୁତ ମିସ୍ କରୁଛୁଁ" ବୋଲି, ମାନେ ଦୁଇ ତିନିଟା କମେଣ୍ଟ ଆସିଛେ। ଆଉ ସେ ଜଣେ ଯେନ୍ କମେଣ୍ଟ କରିଛନ୍, ତ ତାହାକୁ ବି thank you. ଆଉ ତାକର୍ ନାଁ ଆକ୍ଚୁଆଲି ମୁଇଁ ଦେଖିକରି କହେମି। ଆଉ ବେଲେ ସେଥିର୍ଲାଗି କାଣା ହଉଛେ ନା, ମତେ ବି ଲାଗ୍ଲା କି ହଁ, କିଏ କିଏ ଯଦି ଆଟାଚମେଣ୍ଟ ଥିବେ, କିଛି କିଛି ଯେନ୍ ବନେଇଛେଁ, ଭାବଲି କି ଆଜକା ଗୁଟେ ଦେଇଦେସି ବ୍ଲଗ୍ ବୋଲିକରି। ତ ହେଇଟା ରିଜନ୍ ଏ। ଆଉ ଆର ଗୁରୁବାର ତ ଆପଣମାନେ ଯଦି ମୋର୍ ପହେଲା ଭିଡ଼ିଓ ଦେଖିଥିବେ ବେଲେ ଆପଣମାନେ ଜାନିଥିବେ କି କେତେ କାଣା ଅସୁବିଧା ଆମର୍ ଲାଇଫ୍ରେ ହେଲା ଯେ, ବାକି ସବୁ ଭଗବାନଙ୍କର୍ ଇଚ୍ଛା ଏ। ଆଉ ତାପରେ ଇହାଦେ ସବୁ ଠିକ୍ ଠାକ୍ ଯେହେତୁ ଚାଲିଛେ, ଆଉ ସିଜନ୍ ପୁରା ଚେଞ୍ଜ ହଉଛେ, ଆଉ ଆପଣମାନେ ଜାନିଥିବେ ଇଆଡ଼େ ପୁରା ବର୍ଷା ବହୁତ ହଉଛେ, ବେଲେ କିନି ଦୁହି ଛୁଆ ପୁରା ଜରେ ପଡ଼ିଛନ୍, ଆଉ ସେ ମତେ ବି ପୁରା ଦିହି ମୋର୍ ଖରାପ୍ ଲାଗିକରି ଥଣ୍ଡା ହେଇକରି ତଣ୍ଟି ବସିକରି ପୁରା ମାନେ ବହୁତ ଖରାପ୍ ଲାଗୁଛେ, ଯେନ୍ଟା କି ଘରର୍ କାମ୍ ଟିକେ କରବାର୍ ମୁସ୍କିଲ୍ ହେଇଯାଉଛେ। ତାର୍ ପରେ ବ୍ଲଗ୍ ତ ଛାଡୁନ୍ ଆଉ ନାଇଁ କହୁନ, ଦୁହି ଛୁଆକେ ସେ ଶ୍ରୁତି ନା ବିଲକୁଲ୍ ରହେବାର୍ ନି, କାନ୍ଦୁଛେ। ତ ଏନ୍ତା ବହୁତ ପ୍ରୋବ୍ଲେମ୍ର ଲାଗି ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ଭିଡ଼ିଓ ସେୟାର୍ ନାଇଁ କରବାର୍। ବାକି ଭାବଲି ଆଜକା ଇଟା ଯେନ୍ କରିଛେଁ, ଦେଖୁନ୍ ମୌସମ୍ ଭଲ୍ ଅଛେ, ଖରା ହଉଛେ, ଦାଦା ଇଟା ଖାଇ ବସିଛେ ତଲେ। ଆଉ ଦାଦା ଇଟା ବୁଲି ଆସିଥିଲା ଯେ ଆସିଛେ, ଆଉ ସୌମ୍ୟାକେ ଇଟା ଅଷ୍ଟମୀ ସରଲା, ଆଉ ଇଟା ମୋର୍ ଖାନା ବି ବାଢ଼ି ଦେଇଛେଁ ଦେଖୁନ୍। ଆଉ ଆଜି ଏଇଟା ଛତି ଆଉ ଖଟା ଆମିଲ୍ ବନେଇଥିଲି, ଦହି ଏଇଟା କରିଥିଲି, ଆଉ ବହୁତ ବଢ଼ିଆ ଲଞ୍ଚଟେ ହେଇଥିଲା। ଆଉ ସନ୍ଧ୍ୟା ଟାଇମ୍ରେ ହଜବେଣ୍ଡ ମୁଇଁ ଛୁଆମାନଙ୍କୁ ଛାଡ଼ିକରି ମାର୍କେଟ ଯାଇଥିଲୁ। ତ ଏଇଟା ମୁଇଁ କିଛି କିଛି ପନିପରିବା ଆନିଛେଁ, ଯେହେତୁ ଶୀତ୍ ମାସ୍ ଆସ୍ଲାନ ଆଉ ଭାବବେ ପନିପରିବା ଶସ୍ତା ହେବା ବୋଲିକରି, ତ ହେନ୍ତା କିଛି ନୁହେଁ, ସେ ଶସ୍ତା ହେବାର୍ ତ ନାଁ ହିଁ ନାଇଁନ, ପୁରା ଇନୁ ହେଭି ରେଟ୍ ଚାଲିଛେ। ଆଉ ବହୁତ, ମାନେ ସବୁ 60 ଆଉ 80, 80-60 ଭିତରେ, ଆଉ କେନ୍ସିରେ 40କେ ପାଇ ନା ପାରନ୍। ମାନେ ଅତି ସେ ଯେନ୍, କାଣା କି ସାରୁ କମ୍ ସେ କମ୍ 60 ଟଙ୍କା କିଲୋ। ଆଉ ବାକିଟା ତ ନାଇଁ କହୁନ। ତ ହେନ୍ତା କାଣା ହଉଛେ କହମି, ମାନେ ଆଜିକାଲି ଲୋକ୍ ଜଗାଜୁଗି କିଛି ନାଇଁ କରବାର୍, ତ ସେଥିର୍ ଲାଗି ହେଇଟା ପ୍ରୋବ୍ଲେମ୍ ହଉଛେ। ତ ଦାଦା ଯେତେବେଲେ ଦୁଇ ଛୁଆକୁ ଦେଖୁଥିଲା, ମୁଇଁ ଇନୁ କାଣା କରିଥିଲି, ମାର୍କେଟ ଟିକେ ପଲେଇଥିଲି। ଆଉ ମାର୍କେଟ ନୁ ମତେ ଆକ୍ଚୁଆଲି ପରିବା ଘିନବାର୍ ଲାଗି ଭଲ୍ ଲାଗ୍ସି, ମାନେ ମୁଇଁ ବାଛି ନାଇଁ ଜାନେ, କିନ୍ତୁ ମତେ ବଢ଼ିଆ ଲାଗ୍ସି ପରିବା ଆନବାର୍ ଲାଗି, ମାନେ ଭେରାଇଟି ଆନତି, ବାକି ଟିକେ କମ୍ କମ୍ କ୍ୱାଣ୍ଟିଟିରେ, ଆଉ ହଜବେଣ୍ଡ ବି କିନି ବେଶୀ ବେଶୀ କ୍ୱାଣ୍ଟିଟିରେ ଆନି ପକାସନ୍। କିନ୍ତୁ ଦେଖୁନ୍, ଆଜି ମୁଇଁ ଟିକେ କମ୍ କମ୍ କ୍ୱାଣ୍ଟିଟିରେ ଆନିଛେଁ, ଆଉ ପିଆଜ୍, ଆଲୁ ସବୁ ଆନିଛେଁ, ଯେନ୍ଟା କି ମତେ ଆଗ୍କେ କାମ୍ ଦେବା। ଆଉ ଆଲୁ ପିଆଜ୍ ଟିକେ ଥିଲେ ନା, ଛୁଆମାନେ ଥିଲେ ଘରେ ଡର୍ ନାଇଁ ଲାଗେ। କେନ୍ତା ବେଲେ କେତେବେଲେ ତାହାକୁ ସେ ଆଲୁର କେନ୍ ସ୍ନାକ୍ସ ଟିକେ ବି ବନେଇକରି ଦେଇ ହେଇଯାଏସି। ଆଉ ସୌମ୍ୟା ଇହାଦେ ସ୍କୁଲ ଯାଉଛେ ବେଲେ ତାର୍ ଲାଗି ଆଲୁ ମଷ୍ଟ ନିହାତି ବ୍ରେଡ଼୍ରେ ଟିକେ ବି ସେକା ସେକି କରି ଦିଆ ହଉଛେ। ତ ଏଇଟା ଦେଖୁନ୍, ସବୁ ରଖାରଖି କରୁଛେଁ। ଆଉ ଲଙ୍ଗ୍ ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଆପଣମାନେ ପ୍ଲିଜ୍ କମେଣ୍ଟ କରବେ ଯେ ମୁଇଁ ସେ ରିଲେଟେଡ୍ ଗୁଟେ ଗୁଟେ ବନାମି। ଇଟା ସିନେ ମୁଇଁ ଆଗର୍ ଭିଡ଼ିଓ ଥିଲା ଯେ ମୁଇଁ ଦେଇ ଦଉଛେଁ, କିନ୍ତୁ ଇହାଦେ ମୁଇଁ ଗୁଟେ ଗୁଟେ ବି ଭିଡ଼ିଓ ନାଇଁ ବନାବାର୍। କେନ୍ତା ବେଲେ ମନ୍ ହିଁ ନାଇଁ ଲାଗବାର୍ ଭିଡ଼ିଓ ବନାବାର୍ ଲାଗି। ଛୁଆମାନଙ୍କୁ ଇଆଡ଼େ ଦେଖ୍ମି କି ଘର୍କେ ଦେଖ୍ମି, ଘର୍ କେଚକେଚା ହେଲେ ଫେର୍ ମତେ ଟିକେ ଭଲ୍ ନାଇଁ ଲାଗେ ପୁରା। ତାର୍ ମାନେ ସେ ଘର୍ ଯଦି ରହେବାର୍ ଲାୟକ୍‌ର ବି ନାଇଁ ଦିସ୍ଲା ନା, ତ ଭଲ୍ ନାଇଁ ଲାଗେ। ସେ ଖାନା ପିନା ଧରୁନ୍ ହୋଟେଲରେ ବି ଆନିକରି ଖାଇଦେବି, କିନ୍ତୁ ଛୁଆମାନେ ଯେନ୍ ଟିକେ ମଇଲା କରବେ, ସେଟା ବି ଭଲ୍ ନାଇଁ ଲାଗେ। ହେଥିର ଲାଗି ମୁଇଁ ଇଟା ନାଇଁ ବନାବାର୍। ଆଉ ଯଦି ଲଙ୍ଗ୍ ବ୍ଲଗ୍ ଦରକାର୍ ବେଲେ ଆପଣମାନେ ନିହାତି କମେଣ୍ଟ କରବେ। ଆଉ ଆଗ୍କେ ଆମକୁ ତ ବହୁତ ବଢ଼ିଆ ଜାଗା ଗୁଟେ ଯିବାର୍ ଅଛେ, ସେଟା ବି ମୁଇଁ ଆପଣମାନଙ୍କୁ, ସେ ଜାଗାକେ ତ ଯିମୁ, କିନ୍ତୁ ଆପଣମାନଙ୍କର୍ ସାଙ୍ଗେ ସେୟାର ନାଇଁ କଲେ ମତେ ବି ଟିକେ ଭଲ୍ ନାଇଁ ଲାଗେ, ବାଧ୍ୟ ହେଇକରି। ହଁ, ମିନି ବ୍ଲଗ୍‌ରେ ଆପଣମାନେ ଟିକେ ଅଧେ ଜାନିପାରବେ, ବାକି ଫୁଲ୍ ବ୍ଲଗ୍‌ରେ ଆପଣମାନେ ପୁରା ଇଟା ହିଁ ଜାନିପାରବେ। ତ ଚାଲୁନ୍, ଆଉ ଇଟା ଗୁଟେ ମୋର୍ ପାର୍ସଲ୍ ଦେଖୁନ୍ ଆସିଛେ। ଆଉ ଯେହେତୁ ମୁଇଁ ଆପଣମାନଙ୍କୁ କହେଲି କି ମତେ ଗାର୍ଡେନିଂ କରବାର୍ ଲାଗି ଏବେ ଟିକେ ବହୁତ ଇଚ୍ଛା ଲାଗୁଛେ, ବହୁତ ମନ୍ ଲାଗୁଛେ। ଆଉ ମୁଇଁ କିଛିଟା ପ୍ଲାଣ୍ଟ ବି ଘିନିଛେଁ, ଯେନ୍ଟା କି ଆପଣମାନେ ମିନି ବ୍ଲଗ୍ ଚେକ୍ କରିଦେବେ, ସେଥିରେ ଦେଖିପାରବେ। ଆଉ ଲଙ୍ଗ୍ ବ୍ଲଗ୍‌ରେ ମୁଇଁ ନାଇଁ କରି। ଆଉ ଇଟା ଦେଖୁନ୍, ଯେନ୍ ଛୋଟ୍ ଛୋଟ୍‌ଟା ପ୍ଲାଣ୍ଟ ଜଗାବାର୍ ଲାଗି ମିର୍ଚା ଗଛ୍ ଆକ୍ଚୁଆଲି ମୁଇଁ ଘିନି ଆନଲି 20 ଟଙ୍କାର କେତେ 15ଟା ନା କେତେଟା ମିର୍ଚା ଗଛ୍ ଦିଆ ହେଇଥିଲା, କିନ୍ତୁ ସେ ମିର୍ଚା ଗଛ୍‌କେ ଖାଲି ଘିନି କରି ଆନଲି ଆଉ ରଖିଦେଲି। ଆଉ ଦେଖିପାରୁଥିବେ, ଏଇଟା ଭଲ୍ ଅଛେ କ୍ୱାଲିଟି। ଏଇଟା ଛଅଟା ମଗେଇଛେଁ, ଏଥି ମୁଇଁ ମିର୍ଚା ଗଛ୍ ଜଗାମି। ଆଉ ଗୁଟେ ଅର୍ଗାନିକ୍ ଖତ୍ ମଗେଇଛେଁ, ଯେନ୍ଟା କି ଆଜି ଡେଲିଭରି ଦେଖଉଛେ। ଆଉ ଯେନ୍ ମାନେ ଯଦି ଗାର୍ଡେନିଂ ନୂଆ ନୂଆ କରବାର୍ ଅଛେ ବେଲେ ଆପଣମାନେ ଜରୁର୍ ଏନ୍ତା ଇଟା ମାନେ ଦେଖିକରି। କାଣା ଖାଉଛୁ? ହେନ୍ତା କରି ଫାଡ଼ସନ୍ କେଁ? ଛି। Chicken leg piece. ହେଟା ଚିକେନ୍ ଲେଗ୍ ପିସ୍ ଏ। ସବୁବେଲେ ତାର୍ ବୁଆକେ ଆଉ ତାକେ ଖାଲି ଚିକେନ୍ ଲେଗ୍ ପିସ୍ ନ ଦିଶୁଛେ। ଚିକେନ୍ ଲେଗ୍ ପିସ୍ ଦେଲେ ଖାଲି ଦୁଇ ବାପ ଝି ହେଟା ନ ଖାଏତେ, ଆଉ କିଛି ନାଇଁ। ନାଇଁ? ହାଁ? ଭାତ୍, ଦାଲ୍, ତରକାରୀ ଟିକେ, ଏ ଜିନିଷ୍ ନାଇଁ, ପସନ୍ଦ ନାଇଁ। ମାନେ ଇହାଦେ ଟାଇମ୍ ହେଇଗଲାନ 8, ଆଉ ନର୍ମାଲି ମୁଇଁ 7 ବଜେ ତକ୍ ସବୁଦିନ ଖାନା ବନେଇ ଦେଇଥିସି, କିନ୍ତୁ ଆଜକା ସବୁ ଖାନା ପେଣ୍ଡିଂ ଅଛେ। କାଣା ବନାମି, କାଣା ନାଇଁ, କିଛି ନାଇଁ। ଆର୍ ଇଟା ସବୁଥିରୁ ମତେ ବଡ଼୍ ଟେନସନ୍। ମାନେ ଖାଏଲା ବେଲକେ ସମସ୍ତେ ଅର୍ଡ଼ର ଦେବେ, କିନ୍ତୁ ସବୁ ସବଜି ସକାଲର୍ ରଖା ହେଇଛେ। କାଣା କରମି ମୁଇଁ କିଛି ଭାବି ନାଇଁ ପାରୁ। ମାନେ କିଛି ନାଇଁ କରେ, ନାଇଁ କରେ ବୋଲି ଭାବୁଥିଲି, ଆଉ ଫେର୍ ଭାବଲି କି ରାତି ଟାଇମ୍‌ଟା ଶୀତ ମାସ୍, ବେଶୀ ଲେଟ୍ ହେଲେ ଭଲ୍ ନାଇଁ, ଆଉ ଭୁକେ ଶୁଇଲେ ବି ଭଲ୍ ନାଇଁ, ଚାହା ତ ଚାହା ଏ ବୋଲି। ଆଉ ଇଟା ସିମଲା ମିର୍ଚା, ଆଲୁ, ଟମାଟର କରି ଇଟା ଗୁଟେ ତରକାରୀ, ମାନେ ସନ୍ତୁଲା ଟାଇପ୍‌ର କରୁଛେଁ। ଆଉ ଇତାକେ ଇହାଦେ ରେଡ଼ି କଲି, ଇହାଦେ ଖେଲୁଛନ୍ ମାତା ବୋଲିକରି ଆମର୍ ହଉଛେ। ମୁଇଁ ଆଉ ଗୁଟେ ଲାଇଟ୍ ଅନ୍ କରୁଛେ। ଶ୍ରୁତି, ଭର୍ ତ ସବୁ ଦେଖମା ଧନ, କେନ୍ତା ଇ ଭରୁଛୁ ତୁଇ ଯେ। ଦେଖମା। ୱାଓ, ଆଉ ଗୁଟେ ଆପଣମାନଙ୍କର ଯଦି ଘରେ ଛୁଆ ଅଛନ୍, ଜାନି ପାରୁଥିବେ କେତେ ସେଟା ନାଇଁ ହେଲେ ନାଇଁ, ନୋ, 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 ନୋ କରସି। ୱାଓ, ଜାନି ପାରୁଥିବେ ଯାର୍ ଘରେ ଛୁଆମାନେ ଅଛନ୍, ଛୁଆମାନେ ଖେଲି ଖେଲି ମାନେ ରାନ୍ଧବାର୍‌କେ ପଡ଼୍ସି। ଆଉ ମୋର୍ ଗୁଟେ ସବସ୍କ୍ରାଇବର ପଚରଉଥିଲେ ଶ୍ରୁତି ମା କେନ୍ତା ଅଛନ୍ ବୋଲିକରି। ଆଉ କେତେ ଅଲସୁଆ ଯେ ଦେଖୁନ୍, ସେଇନ ଗୁଟେ ପଡ଼ିଛେ ଯେ ସେ ମତେ ମାଗୁଛେ, ଗୁଟେ ଦେ, ଏନ୍ତା କହୁଛେ। ଅଲସୁଆ। ପୁରା ସେ କମ୍ପ୍ଲିଟ୍ କରସି। ଦେଖୁନ୍, ତାହାକେ ଯେନ୍ଟା ଠିକ୍, କିଏ କିଏ ଦେଖୁନ୍, କେତେ ଆକ୍ଟିଭ୍ ଅଛେ ସେ। କାଣା ତୁଇ ଖୁଲି ନା ପାରୁ? ଖୁଲମି? ସେ ଆରେ, ଏଟା ମରିଚା ନି ଥାଏ ବୁଝିଲ। ଆଉ ଇଟା ଆସଲେ। କାଁ ଆନଛ? ପାଚିଛେ। କେତେ ଟଙ୍କା ଏଟା? ଗୁଟେକେ 150 ଟଙ୍କା। ଘରେ ଆମର୍ ଫ୍ରୁଟ୍ସ ସରି ଯାଇଥିଲା। ଆମେ ଆକ୍ଚୁଆଲି ବହୁତ ଦିନୁ ଫ୍ରୁଟ୍ସ ବି ନାଇଁ ଆନୁଥି, ତ ସେଥିର୍ଲାଗି କଦେଲ ଆନଲ ଛୁଆମାନକୁ, ଜରୁଆ ଜିନିଷ୍। ଆଉ ଏଇ ଲାଲ ଅଙ୍ଗୁର ଥିଲା କେଁ? ହଁ, ମିଠା, ବହୁତ ମିଠା। ଦିଅ, ଗୁଟେ ଖାଇଦେମି ଇହାଦେ। ଏଟା ହଉଛେ ମୋର୍ ପ୍ରିୟ ଜିନିଷ୍। ଆଉ ମୋରଟା ଏଇଟା ପ୍ରିୟ ଜିନିଷ୍। ଏଟା ହଉଛେ ମୋର୍ ପ୍ରିୟ ଜିନିଷ୍। ଏଇଟା। ଆଉ କାଣା ଆନିଛ? ତମେ ବି ଖାଇବ କେଁ? ହେଁ? ହଉ, ଚାଲ ହେନ ବସିକରି ଖାଅ। ଏଇଟା କାଟିଦେ ଗୁଟେ। ର, ପଛେ କାଟମା ହେଟା। ସବୁ ଗୁଟେ ଗୁଟେ ଟାଇମ୍ରେ ସବୁ ଖାଇଦେସନ୍ କେଁ? ନାଇଁ। ତ ଫ୍ରେଣ୍ଡସ୍, ଆପଣମାନେ ଯେନ୍ ଦେଖିଲେ ଭିଡ଼ିଓଟା, ଆକ୍ଚୁଆଲି ଇ ଜିନିଷ୍ ମାନକର୍ ଲାଗି ହିଁ ଆମକୁ ଜର୍ ଆନିଛେ। ହଜବେଣ୍ଡ କେତେ କ୍ୱାଣ୍ଟିଟିରେ କଦେଲ୍ ଆନିଥିଲେ ଦେଖିପାରୁଥିବେ, ଆଉ ତାର୍ ସାଙ୍ଗେ ଅରେଞ୍ଜ ଆଉ ତାର୍ ସାଙ୍ଗେ ପାଇନାପୁଲ୍। ଫ୍ରୁଟ୍ସ ମାନେ ହିଁ ସବୁ ଥଣ୍ଡା ଆଉ ତାର୍ ସାଙ୍ଗେ ବଢ଼ଲ୍। ବଢ଼ଲ୍ ଦେଖିଲେ ମୁଇଁ ସମ୍ଭଲେଇ ନାଇଁ ପାରଲି। ଆଉ ଶ୍ରୁତି କଦେଲ୍ ଦେଖଲା କିନି, ମୋର୍ ଶାଶୁ ବହୁତ ଖାଉଥିଲେ କଦେଲ୍, ତ ଶ୍ରୁତି କିନି ମୋର୍ ପୁରା ମୋର୍ ଶାଶୁର୍ ପାଏନ୍ ପାଇଛେ ଆଉ ବହୁତ କଦେଲ୍ ଖାଏସି ସେ। ମାନେ ଗୁଟେ ଦିନେ ସେ 8ଟା 10ଟା ଖାଇଦେବା। ଛୁଆ ଲୋକ୍ ନା, ଜାନି ନା ପାରେ ତାର୍ ପେଟ୍ ପୁରୁଛେ କି କାଣା ହଉଛେ ବଲେ। ହେଥିର ଲାଗି ସମସ୍ତଙ୍କୁ ଏଇଟା ଜର୍ ହେଟା ହଉଛେ, ହେ ଫ୍ରୁଟ୍ସ ଲାଗି ବୋଲିକରି ହିଁ ଜର୍। ତ ଇନୁ ଏତ୍କି ଗୁଟେ ଛୋଟ୍ଟେ ବ୍ଲଗ୍ ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରମି। ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବେଲେ ନିହାତି କମେଣ୍ଟ ଗୁଟେ କରବେ। ଆଉ ଆଗ୍କେ ଯଦି ବ୍ଲଗ୍ ଦରକାର ବେଲେ ସେଟା ବି କମେଣ୍ଟ କରବେ, ଯେନ୍ଟା କି ମୁଇଁ ଜାନିପାରମି କି ଆପଣମାନେ ଆକ୍ଚୁଆଲି ବ୍ଲଗ୍କେ ଭଲ୍ ପାଉଛନ୍ ଆଉ ମତେ ବି ବ୍ଲଗ୍ ବନାବାର୍କେ ଇଣ୍ଟରେଷ୍ଟ ଲାଗ୍ବା। ତ ଚାଲୁନ୍, ଆଜିର ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଯେନ୍ ମାନେ ନୂଆ ଥିବେ, ପ୍ଲିଜ୍ ଟିକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିବେ। Thank you. ମସଲା ମୁସଲି ପଡ଼ି ସାରିଲା ପରେ ଏଇଟା ପୁରା ଟିକେ ହେଇଯିବା। ହଁ, ବଢ଼ିଆ ଟେଷ୍ଟ ଲାଗେ।